ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ଆଶା କରୁଛେଁ ଆପଣମାନେ ଭଲରେ ଥିବେ, ମୁଇଁ ବି ଭଲରେ ଅଛେଁ। ଆଜିର୍ ଭିଡିଓରେ ଆମେ କତରନ୍ କପଡ଼ାରେ ଅନଲାଇନରେ ମିଲୁଥିବା ଜିନିଷ୍ ଆମେ ଜିରୋ ବଜେଟରେ ବନାମା। ଆଉ ଚାଲୁନ୍ ଦେଖମା ଆମେ ଇଟା କେନ୍ତା ବନାମା। ଇଟା ଦେଖୁନ୍, ପେପର ଗୁଟେ ଏନ୍ତା ନେଇଯିମା। ଆଉ ପେପରକେ ଏନ୍ତା ତଲେ ରଖିଦେମା। ଆଉ ତାର୍ ପରେ ଆମେ ଏନ୍ତା ଢକ୍କନ୍, ଇଟା ମୁଇଁ ଡ୍ରମ୍‌ର ଢକ୍କନ୍ ନେଇଯାଇଛେଁ, ଆପଣମାନେ ଥାଲି ନେଇପାରନ୍, ଯେନ୍ଟା କି ଏନ୍ତା ରାଉଣ୍ଡ ହିସାବର ଥିବା ଏନ୍ତା ଜିନିଷଟେ ନେଇଯିବେ, ଆଉ ଏନ୍ତା ଚିହ୍ନା ଦେଇଦେବେ। ଦେଖୁନ୍, ଏନ୍ତା ଚିହ୍ନା ଦେଇଦେବେ ଆଉ ଇଟାକେ ଆମେ ଢକ୍କନ୍‌କେ ଅଲଗେଇ ଦେମା ଆଉ ତାର୍ ପରେ ଆମେ ଅଧା ଇଞ୍ଚି ଅଧିକା ଇଟାକେ କାଟମା। ଆମେ ଢକ୍କନ୍‌ର ଯେତ୍କି ସାଇଜ୍ କରିଥିଲା, ତାରନୁ ଅଧିକା ଅଧା ଇଞ୍ଚ ନେଇଯିମା, ହେଲେ ଆମର୍ ଯେତେବେଲେ ସିଲେଇ କର୍ମା, ଅଧା ଇଞ୍ଚଟା ଆମକୁ ଦରକାର ପଡ଼ବା। ତ ଦେଖୁନ୍, ଏନ୍ତା କରି ପେପରକେ କଟ୍ କରିଦେମା। ଏଟା ସବୁ ରାଉଣ୍ଡକେ କଟ୍ କରିଦେମା। ଆଉ ଦେଖୁନ୍, ଏଟା କଟ୍ କରି ସରିଗଲା। ଏନ୍ତା ରାଉଣ୍ଡ ହିସାବେ କଟ୍ କରିଦେବେ। ଆଉ ଦେଖୁନ୍, ଏଟା ମୁଇଁ କେନ୍ତା ହିସାବେ ମୁଡୁଛେଁ, ଏନ୍ତା ହିସାବେ ଆପଣମାନେ ବି ମୁଡ଼ିଦେବେ। ତାର୍ ପରେ ଏନ୍ତା ମୁଡ଼ି ଦେବେ ଆଉ ଏଟାକେ ବି ଏନ୍ତା ପ୍ରେସ୍ କରିଦେବେ। ତାର୍ ପରେ ଆଉ ଥରେ ମୁଡ଼ି କରି ଏଟା ବି ପ୍ରେସ୍ କରିଦେବେ। ଯେନ୍ତା କି ଚିହ୍ନା ହେଇଯିବା, ହେନ୍ତା ହିସାବେ ଏନ୍ତା ଦବେଇ କରି ପ୍ରେସ୍ କରିଦେମା। ଆଉ ଦେଖୁନ୍, ଏଟା ଚିହ୍ନା ହେଇଯାଇଛେ, ତ ଆମକୁ ଆଠ ଭାଗ ଦରକାର। ଯେନ୍ଟା ଆଠ ଭାଗ ଚିହ୍ନା ହେଇଛେ, ତ ଆମେ ଗୁଟେ ଭାଗକେ ଏଟାକେ କଟ୍ କରିଦେମା। ଦେଖୁନ୍, ଏନ୍ତା ପେପରର ଗୁଟେ ଭାଗକେ ଏନ୍ତା କଟ୍ କରି ଆମେ ବାହାର କରିଦେମା। ଆଉ ବାକିଟା ଆମକୁ ଦରକାର ନି ଲାଗେ, ଆମକୁ ଗୁଟେ ଭାଗ ହିଁ ଦରକାର ପଡ଼ବା। ତ ଏନ୍ତା କପଡ଼ା ନେଇଯିବେ ଆଉ କପଡ଼ାକେ ଦୁଇ ମୋଡ଼ କରିଦେବେ। ଆଉ ଦେଖୁନ୍, ଦୁଇ ମୋଡ଼ କରି ସାରଲା ପରେ ଆମେ ଯେନ୍ ପେପରଟା କଟ୍ କରିଥିଲା, ସେହି ପେପରକେ କପଡ଼ା ଉପରେ ଏନ୍ତା ରଖିଦେମା ଆଉ ଚିହ୍ନା ଦେଇଦେମା। ଆଉ ଇ ଚିହ୍ନାଟା ବି ଆମେ ସାଇଡ୍ ସାଇଡ୍‌ରେ ଅଧା ଅଧା ଇଞ୍ଚ ରଖିଦେମା। ଇଟା ଅଧା ଇଞ୍ଚ ସିଲେଇରେ ଯିବା। ତ ଏନ୍ତା ଚିହ୍ନା ଦେଇଦେମା ଆଉ ତାର୍ ପରେ ଆମେ କଟ୍ କରିଦେମା। ଦେଖୁନ୍, ଇଟା ଭଲସେ ସାଇଜ୍ କରିଦେବେ। ତଲ୍ ସାଇଡ୍‌ରେ ଗୁଟେ କପଡ଼ା ଅଛେ, ତ ଦୁଇଟା କପଡ଼ାକେ ଭଲସେ ସାଇଜ୍ କରିଦେଲେ ଆମର୍ କାଟବାରଟା ଠିକ୍ ସାଇଜ୍ ହିସାବେ ହେସି। ଆଉ ତଲ୍ ଉପର୍ ହେଇଯାଇଥିବା ହେଲେ ସାଇଜ୍ ହିସାବେ କାଟି ନି ହୁଏ। ତ ଦେଖୁନ୍, ଏନ୍ତା କରି ଆମେ କଟ୍ କରିଦେମା। ଆଉ ଏନ୍ତା କପଡ଼ା ଆମକୁ ଆଠଟା ଦରକାର ଅଛେ, ଆଠ ପିସ୍। ତ ଆମେ କାଣା କର୍ମା, ଆମକୁ ଚାରଟା କଲର୍‌ର କପଡ଼ା ନେବାର୍‌କେ ପଡ଼ବା। ଗୁଟେ କଲର୍‌ର କପଡ଼ା ଆମେ କାଟିଦେଲା, ତାର୍ ପରେ ଦେଖୁନ୍, ଏଟା ତିନଟା କଲର୍‌ର କପଡ଼ା। ଆଉ ଦେଖୁନ୍, ଚାର୍ ପ୍ରକାରର ଦୁଇ ଦୁଇ ପିସ୍, ଆମକୁ ଆଠ ପିସ୍ କପଡ଼ା ଦରକାର ଅଛେ, ତ ଆମକୁ ଆଠ ପିସ୍ ଦରକାର ପଡୁଥିଲା, ତ ଆଠ ପିସ୍ ଆମେ କାଟିଦେଲା। ଆଉ ତାର୍ ପରେ ଦେଖୁନ୍, ଚାର୍ ପିସ୍‌କେ ଏନ୍ତା କରି ଆମେ ଜଏଣ୍ଟ କରିଦେମା, ଏଟାକେ ସିଲେଇ କରିଦେମା। ଆଉ ଚାର୍ ପିସ୍‌କେ ବି ଏନ୍ତା ହିସାବେ ସିଲେଇ କରିଦେମା। ଦେଖୁନ୍, ଏନ୍ତା ହିସାବେ ଜଏଣ୍ଟ କରି କରି ସିଲେଇ କରିଦେବେ। ଦେଖୁନ୍, ଏଟା ଆମର୍ ଚାର୍ ଚାର୍ ପିସ୍ ସିଲେଇ କରିଦେଲି। ତାର୍ ପରେ ଆଉ ଗୁଟେ ଚାର୍ ପିସ୍‌ଟା ବି ଏନ୍ତା ସିଲେଇ କରିଦେମା। ଆଉ ତାର୍ ପରେ ଆମେ ଏଟା ଚାର୍ ଚାର୍ ପିସ୍ ସିଲେଇ କରିଥିଲାଟାକେ ଏଟାକେ ଜଏଣ୍ଟ କରିଦେମା। ଦେଖୁନ୍, ଏନ୍ତା ହିସାବେ ଜଏଣ୍ଟ କରିଦେବେ। ଆଉ ଏଟା ଦେଖୁନ୍, ଗୁଟେ ଗୁଟେ କପଡ଼ା ଗୁଟେ ଗୁଟେ ଲାଇନରେ ଅଛେ। ତାର୍ ପରେ ଆମେ ଏନ୍ତା କପଡ଼ାଟେ ନେଇଯିମା ଆଉ ଯେନ୍ଟା ସିଲେଇ କରିଥିଲା ସେଟାକେ ତାର୍ ଉପରେ ରଖିଦେମା। ଆଉ ଆମର୍ ଯେନ୍ ସିଲେଇ କରିଛୁଁ କପଡ଼ାଟା ଯେତ୍କି ଅଛେ ହେତ୍କି ହିସାବେ ତଲର୍ କପଡ଼ାକେ ବି ଆମେ ଏନ୍ତା କଟ୍ କରିଦେମା। ଆଉ ମୋର୍ ଭିଡିଓଟା ଭଲ୍ ଲାଗଲେ ଲାଇକ୍ ଆଣ୍ଡ ସବସ୍କ୍ରାଇବ୍ କରିଦେବେ। ଦେଖୁନ୍ ଫ୍ରେଣ୍ଡ ମାନେ, ଇଟା ମୁଇଁ କାଟିଦେଲି। ତାର୍ ପରେ ଆମେ ଏନ୍ତା କପଡ଼ାକେ ରଖିଦେମା। ଇଟା ଏନ୍ତା ସିଧା ନି ରଖୁଁ, ଆମେ ଇଟାକେ ଉଲ୍ଟା ରଖମା। ଦେଖୁନ୍, ଯେନ୍ଟା ସିଧା ଅଛେ, ସେଟାକେ ଏନ୍ତା ଉଲ୍ଟେଇ ଦେମା। ତଲଟା ସିଧା ରଖିଦେମା, ଆଉ ଉପରଟା କେନ୍ତା ଉଲ୍ଟା କରି ରଖିଦେମା। ଆଉ ତାର୍ ପରେ ଆମେ ସିଲେଇ କରିଦେମା ଏଟା। ଦେଖୁନ୍, ଏଟା ସିଲେଇ କରିଦେଲି ଆଉ ଗୁଟେ ସାଇଡ୍‌ରେ ଖୁଲା ରଖିଦେଇଛେଁ। ଆଉ ତାର୍ ପରେ ଆମେ ଏଟାକେ ସିଧା କରିଦେମା। ଫ୍ରେଣ୍ଡମାନେ, ମୋର୍ ଭିଡିଓଟା କେନ୍ତା ଲାଗଲା ଯେ ଆପଣମାନେ କମେଣ୍ଟ ସେକ୍ସନରେ ବତାବେ। ଆଉ ଇ ଭିଡିଓଟା ଆପଣମାନେ ଲାଷ୍ଟ ତକ୍ ଦେଖୁନ୍ ଫ୍ରେଣ୍ଡମାନେ, ଇଟା କାଣା ବନବା ଯେ ଆପଣମାନେ ଜାନବେ। ଆଉ ଦେଖୁନ୍ ଫ୍ରେଣ୍ଡମାନେ, ଇଟା ଯେତ୍କି କତରନ୍ କପଡ଼ା ଅଛେ, ସେଟାକେ ମୁଇଁ ଏଛେନ୍କା ବାହାର୍ କରିଛେଁ। ଆଉ ଆମର୍ ଯେତ୍କି ଭି ମୋତି ଥିବା କି ମୁଟା କପଡ଼ା ଥିବା, ସେଟାକେ ଆମେ ଅଲଗ୍ କରିଦେମା। ଆଉ ତାର୍ ପରେ ଆମେ ଏଟାକେ ଭରିଦେମା ସବୁ। ଦେଖୁନ୍, ଏଟା ଯାହା ଅଛେ କତରନ୍ ଆମେ ଭରିଦେମା। ତାର୍ ପରେ ଏଟା ଭଲ୍ କରି ଆମେ ସାଇଜ୍ କରିଦେମା। ଏନ୍ତା ହାତ୍ ଥି ଟେପ୍ ଟେପ୍ କରିଦେମା ଟିକେ ଭଲ୍‌ସେ। ଆଉ ଭିତର୍ ସାଇଡ୍ ଆଡ଼େ ଭି ଭଲ୍‌ସେ ଏଟାକେ ଆମେ ହାତ୍ ଏନ୍ତା ଢୁକେଇ କରି ଭଲ୍‌ସେ ସେପ୍ କରିଦେମା, ସାଇଜ୍ କରିଦେମା। ତାର୍ ପରେ ଦେଖୁନ୍, ଯେନ୍ ଖୁଲା ଅଛେ, ଏଟାକେ ଭି ଆମେ ଏନ୍ତା କରି ସିଲେଇ କରିଦେମା। ଆଉ ଦେଖୁନ୍, ଏଟା ସିଲେଇ କରିଦେଲି। ତାର୍ ପରେ ଆମେ ଆଉ ଗୁଟେ କପଡ଼ା ନେଇଯିମା, ଆଉ ଏନ୍ତା ଢକନ୍‌ଟେ ନେଇଯିମା, ରାଉଣ୍ଡ ବାଲା ଢକନ୍‌ଟେ, ଆଉ ଏଟାକେ ଭି ଏନ୍ତା ଚିହ୍ନା ଦେଇଦେମା। ଆଉ ତାର୍ ପରେ ଆମେ ଏଟାକେ କଟ୍ କରିଦେମା। ଦେଖୁନ୍, ଏଟା କଟ୍ କରିଦେଲି, ଏଟା ଭି ଦୁଇ ପିସ୍ ଅଛେ, ତ ଏଇ ଦୁଇ ପିସ୍‌କେ ଆମେ ଏନ୍ତା ସିଲେଇ କରିଦେମା। ଏନ୍ତା ସିଲେଇ କରିଦେମା, ଆଉ ତାର୍ ପରେ ଉଲ୍ଟେଇ କରି ଆମେ ଏଟାକେ ତାର୍ ଉପରେ ଏକା ଏନ୍ତା ରଖିଦେମା, ଆଉ ଏଟା ଏନ୍ତା ରାଉଣ୍ଡ ରାଉଣ୍ଡ ହିସାବେ ସିଲେଇ କରିଦେମା। ଦେଖୁନ୍, ଏନ୍ତା ରାଉଣ୍ଡ ହିସାବେ ସିଲେଇ କରିଦେଲି। ତାର୍ ପରେ ଆମେ ଆଉ ଗୁଟେ କପଡ଼ାଟେ ନେଇଯିମା, ଆଉ ସାଇଡ୍‌ରେ ଏନ୍ତା ଲଗେଇଦେମା। ଦେଖୁନ୍, ଏନ୍ତା ହିସାବେ ଭି ଲଗାଲେ ଭଲ୍ ଦିଶ୍‌ସି। ଆଉ ଆପଣମାନେ ଏନ୍ତା କୁଚ କୁଚ କରି ଭି ଲଗାବେ। ତ ମୁଇଁ କୁଚ କୁଚ କରି ନି ଲଗେଇ, ଏନ୍ତା ହିସାବେ ଲଗାବି। ଆଉ ଦେଖୁନ୍, ଏଟା ଏନ୍ତା ଲଗେଇ କରି ସିଲେଇ କରିଦେଲେ, ତାର୍ ପରେ ଦେଖୁନ୍, ଦୁହି ସାଇଡ୍‌ରେ କେତେ ସୁନ୍ଦର ଦିଶୁଛେ। ତ ଆମେ ଯେନ୍ଟା ଅନଲାଇନରେ ମଗାସୁଁ ବହୁତ ଦାମ୍ ଦେଇକରି, ଆମେ ଘରେ ଏକା ଦେଖୁନ୍, ଜିରୋ ବଜେଟରେ କେତେ ସୁନ୍ଦର ଜିନିଷଟେ ଆମେ ତିଆରି କରିଦେଲା। ଆଉ ଜିନିଷଟା ଆମେ କାଏଁଥିର୍ ଲାଗି ୟୁଜ୍ କର୍ମା, ଆପଣମାନଙ୍କୁ ଦେଖଉଛେଁ ଫ୍ରେଣ୍ଡମାନେ। ଦେଖୁନ୍ ଫ୍ରେଣ୍ଡମାନେ, ଇଟା ଆମେ ଗୋଡ଼ ପୁଛା ହିସାବେ ୟୁଜ୍ କର୍ମା। ଆଉ କେତେ ଜଲ୍ଦି ଆଉ କେତେ ଇଜିରେ ଦେଖୁନ୍, ଆମର୍ ଗୋଡ଼ ପୁଛା ତିଆରି ହେଇଗଲା। I Hope ଇ ଆଇଡିଆଟା ଆପଣମାନଙ୍କୁ ଭଲ୍ ଲାଗିଥିବା। ଫ୍ରେଣ୍ଡମାନେ, ଫେର୍ ଆଉ ଗୁଟେ ଭିଡିଓରେ ଆପଣମାନକର୍ ସାଙ୍ଗେ ଦେଖା ହେବା, ଆଉ ଗୁଟେ ନୂଆ ଆଇଡିଆ ନେଇକରି ଆସ୍‌ବି। Thanks for watching.